ସୋ ହ୍ୟାଲୋ ଗାଇସ୍, ସୁଲୁଲୁଲୁ। ଆଜି ମୁଇଁ ଏନ୍ତା ଶୁଆ ଶୋଇଦେଲି ଯେ ଟାଇମ୍ ହେଇଗଲା ନା 9:25। ଯେନ୍ତା ମୁଇଁ ବାହାରକେ ଦେଖସି, ଏନ୍ତି ପୁରା ଖରା ଦଉଥିସି। ତେନେ ମୁଇଁ ବ୍ରସ୍ ଫ୍ରସ୍ କରସି ଆଉ ଗାଧି ଗୁଧା କୁନା ପୁରା ଫ୍ରେଶ୍ ହେଇଯାଏସି ଆଉ ବାହାରି ଯାଏସି ଆମର୍ ଖଲା ନେକି। ଯେନ୍ତା ମୁଇଁ ଖଲା ଆଡ଼େ ବୁଲି ଯାଏସି ତ ଏନ୍ତି ଆମର୍ ଛୋଟିଆ ପାର୍ଟିଟେ ଥିସି, ତ ସାମାନ ଆନବାର୍ ଲାଗି ପଲେଇ ଯାଏସୁଁ ଦୁକାନକେ। ଯେନ୍ତା ଦୁକାନ ପାଖକେ ଖେଟସୁଁ ତ ହେନ୍ତି ଦାଦା ଦୁକାନ ବନ୍ଦ କରି କରି ପଲଉଥିସନ୍ ନା, ତ ଆମେ ଟିକେ ରିକ୍ୱେଷ୍ଟ କରି କରି ଦାଦାକେ କହିସୁଁ ତ ଦୁକାନ ଖୋଲସନ୍, ତାରୁ ଯେନ୍ ସାମାନ ଦରକାର ସେ ସାମାନ ଦେଇଦେସନ୍। ତ ଆମେ ଧରସୁଁ ଆର୍ ଡାଇରେକ୍ଟ ପଲେଇ ଆସସୁଁ। ତ ଖଲା ପାଖେ ପହଞ୍ଚିଲା କେ ଆମେ ଗାଡ଼ି ଟିକେ ଖଲାକେ ଯାଇ ନାଇଁ ପାରେ, ତ ମାମୁଁ ଗାଡ଼ିକେ ରଖିନେସନ୍, ମୁଇଁ ଚାଲି ଚାଲି ପଲେଇ ଆଇସି ଖଲା ଭିତରକେ। ଯେନ୍ତା ମୁଇଁ ଖଲାକେ ପହଞ୍ଚି ଯାଏସି ତ ହେନ୍ତି ନକିକେ ଦେଖିକରି ସହି ନାଇଁ ପାରେ, ଆର୍ ଟିକେ ଖୋଲ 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 ବୋଲସି, ତ ନକିକେ ଖୋଲିଦେଲେ ଦେଖସି ଆର୍ ମୋର୍ ମନ୍ ଟିକେ ଶାନ୍ତି ହେଇଯାଏସି। ଖଲିନେ ଗୋଟେ ଚଟୁ କାଲନୁ ସେ କି ନାଇଁ, ସେ ପାଏନ୍ ରୁକ୍ ରୁକେ ଗଧେଇ ହେଲା। ତ ଆମେ ଡାଇରେକ୍ଟ ପଲେଇ ଆଇଲୁ ଗୁପାକେ। ଗୁପାକେ ଆସ୍ଲୁ ଆର୍ ବାଁସ୍ ବୁଟା ବାଡ଼ି ବୁଡ଼ା କରି ସବୁ ପୁରା ବସ୍ଲୁ ଆଉ ଖାଇବାଟା ଆରମ୍ଭ କଲୁ। ଆମେ ଯେନ୍ତା ଖାଇ ସାରବାକେ ହେନ୍ତି ପାଏନ୍ ବି ଛାଡ଼ି ଗଲା ଆରୁ ଏବେ ମୁଇଁ ଖାଇ ସାରି କରି ବାହାରକେ ବାହାରିଲି। ଆଜିର୍ ବ୍ଲଗ୍ ଏତ୍କି ଥିଲା, ନେକ୍ସଟ ବ୍ଲଗରେ ଫିର୍ ଭେଟ ହେମା।